हेलो दोस्तों, welcome to my channel. आप सबके ନୂଆଖାଇ ଜୁହାର, ହାର୍ଦ୍ଦିକ ହାର୍ଦ୍ଦିକ ଅଭିନନ୍ଦନ। ଆଜି ଜାନି ପାରୁଥିବେ, ଆଜି ଆମର୍ ଗାଁରେ ନୂଆ ଖାଉଛୁଁ। ଦେଖିପାରୁଥିବେ, ଆମେ ଦୁଇ ଲୋକ ଅଛୁଁ। ଚାଲ, ହାର୍ଦ୍ଦିକ ହାର୍ଦ୍ଦିକ ଅଭିନନ୍ଦନ, ନୂଆଖାଇ ଜୁହାର। ଆପଣମାନେ ଭିଡ଼ିଓକେ ଲାଷ୍ଟ ତକ୍ ୱାଚ୍ କର। ଲାଷ୍ଟ ତକ୍ ୱାଚ୍ କଲେ ଏକା ଜାନି ପାରବେ ଆମେ କାଣା କାଣା କଲୁଁ ଯେ। ସକାଲରୁ ବେଲବୁଡ଼ା ତକ୍ କାଣା କାଣା କଲୁଁ, ଭିଡ଼ିଓକେ ଲାଷ୍ଟ ତକ୍ ୱାଚ୍ କଲେ ଏକା ଜାନି ପାରବେ। ଇଣ୍ଟରେଷ୍ଟିଂ ଅଛେ, ଫନି କମେଡି ଅଛେ, ଡ୍ୟାନ୍ସ ବି ଅଛେ, ଡ୍ୟାନ୍ସ ବି କରୁଛୁଁ ଆମେ। ଚାଲ ଦେଖୁଁ ଏ ଭିଡ଼ିଓକେ କାଣା କାଣା କର୍ମା ଯେ। ଭିଡ଼ିଓକେ ଭଲ୍ ଲାଗଲେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ସେୟାର କରବେ ପ୍ଲିଜ୍। ଚାଲ, ଲାଷ୍ଟ ତକ୍ ୱାଚ୍ କର, ୱାଚ୍ କରି ପାରଲେ ଏକା ଜାନି ପାରବେ କାଣା କାଣା କର୍ମା ଯେ ଆମେ। ଚାଲ, ଦେଖୁଛ ତମେ। हेलो दोस्तों, welcome to my channel. आप सबके ମୋର୍ ଚ୍ୟାନେଲ୍‌ରେ ସ୍ୱାଗତ କରୁଛେଁ, ପ୍ୟାର ଭରା ନମସ୍କାର। ଆପଣମାନେ ଜାନି ପାରୁଥିବେ, ଆଜି ନୂଆଖାଇ ଏ। ଚାଲ, ଆମେ ଧାନ ଆନି ଯିମା, ତମକେ ଦେଖଉଛେଁ। ଭିଡ଼ିଓକେ ଲାଗି ରହନ୍, ଭିଡ଼ିଓକେ ଭଲ୍ ଲାଗଲେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ସେୟାର କରବେ। ଚାଲ, ଦେଖଉଛେଁ। ଦେଖିପାରୁଥିବେ, ଆମେ ଯାଉଛୁଁ ଧାନ ଆନବାକେ, ଯେନ୍ଟା କି ଦହରାବଟା ପାଖେ ଛକ୍, ଯେନ୍ଟା କି ଆମେ ବୋଲସୁଁ ଉର୍ଜିବଟା। ଦେଖିଛ ତ ରାସ୍ତା ଦେ। ଫାଇନାଲି ଆମେ ଦେଖିପାରୁଥିବେ, ଯେନ୍ ପାଖେ ଧାନ ମିଲୁଛେ, ସେ ପାଖେ ଆମେ ପହଞ୍ଚି ଯାଇଛୁଁ। ଲୋକମାନେ ତ ବହୁତ ଭିଡ଼ ହେ ଭାଇ, ଦେଖୁଛ ତ। ଜାନି ପାରୁଥିବେ କେନ୍ତା ଭିଡ଼ ଯେ, ପିଲାମାନେ ଧାନ ମାନେ ଦେଖୁଛ ତ, ଲୋକମାନେ ବହୁତ ଭିଡ଼ ହେ। ଆମର୍ ଗାଁରେ ଏକା ଏଟା ଗୋଟେ ପାଖେ ମିଲସି ଧାନ। ଆଜି ଇ ବର୍ଷ କେନ୍ତା ଲୋକମାନେ ବେଶୀ ଚାଷ୍ ନି କରବା, ପରେ ପରେ କରିଛନ୍ ଯେ ଧାନ ଟିକେ ନି ହେବାର୍, ଏଟା ଗୋଟେ ପାଖେ ହେଇଛେ ଧାନ। ଚାଲ ଦେଖୁଛେଁ, ଦେଖୁଛ ତ, କାଟି କାଟି ଦଉଛନ୍ ଏଟା ଲୋକମାନକେ। ଦେଖୁଛ, ଯେନ୍ଟା କି ବୋବାର ମାମୁଁ ବୋଲସନ୍, ତାକର୍ ଧାନ ଗୋଟେ ହେଇଛେ। ଖାଲି ଗୋଟେ ଜାଗାରେ, ଆମର୍ ଏରିଆରେ ଗୋଟେ ଜାଗାରେ ହେଇଛେ ଧାନ, ଯେନ୍ଟା ପାଚିଛେ, ସେଟାକେ ନେମା। ଦେଖୁଛ ତ, କାଟି କାଟି ଲୋକମାନକେ ଦଉଛନ୍ ଆନଲେ, ଦେଖୁଛ ତ। ଚାଲ, ଆମେ ବି ନେମା। ଦେଖୁଛ ତ, ଲୋକମାନେ ଏଇଟା ଆମ ଆନୁଛନ୍ ଲୋକମାନେ, ଦେଖୁଛ ତ। ଲୋକ ଭାଇ ଭିଡ଼ ବହୁତ ହେ। ଧାନରଟା, ଧାନ ମିଲବାକେ ମୁସ୍କିଲ ହେ, ଯେନ୍ଟା କି ଚାଷୀମାନେ ବି ଚାଷ୍ ନି କରବାର୍ ନେ ବହୁତ କମରେ। ଦେଖୁଛ ତ, ଆମର୍ ଗାଁରେ ଏବେ ବହୁତ କମି ଯାଉଛେ ଧାନ, ଆର୍ ଧାନ ମାନେ କମି ଯାଉଛେ ଚାଷ୍ କରବାର୍ ଲାଗି, ଯେନ୍ଟା କି ଦେଖୁଛ ତ ବିଲୁପ୍ତ ହେବାକେ ଯାଉଛେ। ଲୋକମାନେ ଚାଷ୍ ନି କରବାର୍, ହେଥିର୍ ଲାଗି ଆଁଟ୍ ଧାନ ଖାବାକେ ନି ମିଲବାର୍। ଏଟା ଗୋଟେ ପାଖେ ଅଛେ, ଗୋଟେ ଲୋକ୍ କରିଛତ୍ ବୋଲି ଏଟା ଗୋଟେ ଲୋକ୍ ଖାବାକେ ମିଲୁଛେ ନୂଆ ଧାନର ଚେହେରା। ଦେଖୁଛ ତ, ନୂଆ ବର୍ଷେ ନୂଆ ଚେହେରା ନାଇଁ ଖେଲେ ଲୋକମାନେ ନୂଆ ବର୍ଷ ନାଇଁ ମାନତ୍ ବୋଲି କହେସତ୍। ଦେଖୁଛ ତ, ଏଟା ମୁଇଁ ଆନି ପକେଇଛେଁ। ଚାଲ, ଧାନକେ ବେଟଉଛେଁ ଆର୍ ଦେଖଉଛେଁ ତମକେ। ଲୋକମାନେ ତ ବହୁତ ଭିଡ଼ ହେ ଭାଇ, ବହୁତ ଦୂର ଦୂରରୁ ଲୋକମାନେ ଆନି ଆସତ୍। ଦେଖୁଛ ତ ଭିଡ଼ ବହୁତ। ଦେଖ, ମୋର୍ ଧାନ ଦେଖୁଛ ତ, ଏତ୍କି ବାହାରଲା। ଚାଲ, ନେମା ଏଟା ଘରକେ ନେମା, କୁଟା କୁଟି କର୍ମା, ଦେଖାମୁ ଚେହେରା କୁଟା କୁଟି ଭାଜା ଭୁଜି କର୍ମା। ଦେଖୁଛ, ଲୋକମାନେ ଏଟା ଧାନ ବେଟୁଛନ୍, ଯେନ୍ଟା କି କଚରା ଜୁଚରା ସବୁ ବେଟି ପକଉଛନ୍ ଆର୍ ଘରକେ ନେବେ, ଚେହେରା କୁଟବେ, ଖାଇବେ। ଭିଡ଼ିଓକୁ ଲାଗି ରହନ୍, ଭଲ୍ ଲାଗଲେ ଭିଡ଼ିଓକୁ ସବସ୍କ୍ରାଇବ୍, ଲାଇକ୍, ସେୟାର କରବାଟା ନାଇଁ ଭୁଲବେ। ଚାଲ, ଦେଖୁଛ ତ ଲୋକ୍ କେନ୍ତା ଖାଲି। ମୌସମ ବି ହେଇଛେ, ବର୍ଷା ପାଗ ହଉଛେ, ଟିକେ ଟିକେ ବର୍ଷା ବି ହେବାର ସମ୍ଭାବନା ଅଛି। ଦେଖୁଛ ତ, ଚାଲ, ମୋର୍ ଧାନ ଏଟା ହେଇଛେ, ଦେଖୁଛ ତ, ଗୋଟେ ପାଖେ ଏନେ, ଆର୍ କେତେ ଅଲଗା ଅଲଗା ଜାଗାରେ ନେଇନ, ଏଟା ଗୋଟେ ପାଖେ ଅଛି। ଦେଖୁଛ ତ, ଲୋକ୍ ବହୁତ ଭିଡ଼ ହେ ଭାଇ, ଖାଲି ଗୋଟେ ପାଖେ ମିଲୁଛେ, ଅଲଗା ତ ନାଇଁ ମିଲବାର୍, ହେଥିର୍ ଲାଗି ନେଇ ଯାଉନ। ଚାଲ, ଘର୍ ଯିମା। ଦେଖୁଛ ତ, ଫାଇନାଲି ଆମେ ଘର୍ ଯାଉଛୁଁ, ଏଟା ବାହାରି ପଡ଼ନୁ ଘର୍ ଯିବାର୍ ଲାଗି। ଦେଖୁଛ ତ, ଚାଲ, ଘରକେ ଦେଖାମା, କୁଟା କୁଟି କର୍ମା। ଚାଲ, ଏଟାକେ ଦେଖାମି, କୁଟା କୁଟି କରଲୁ, ଦେମା ଘରକେ ପହଞ୍ଚାଲି। ଦେଖୁଛ ତ, ଫାଇନାଲି ଘରକେ ଏଟା ଦେଖୁଛ ତ, ଫାଇନାଲି ମୁଇଁ ଘରେ ପହଞ୍ଚି କରି ଗାଧା ପାଧା କରିକି ଭାଗି ଆଇଲି। ଗଣେଶ ପୂଜା ଯେନ୍ ଆମର୍ ଗାଁରେ ଗଣେଶ ପୂଜା ହଉଛେ, ସେ ପାଖକେ ପଶଲି, ଭଗବାନଙ୍କ ଦର୍ଶନ କଲି। ଦେଖୁଛ ତ, ପୂଜା ମାନେ ଚାଲିଛେ। ଫାଇନାଲି ଦେଖୁଛ ତ, ଯେନ୍ ପାଖେ ଗଣେଶ ପୂଜା ହେଇଛେ, ସେ ପାଖକେ ମୁଇଁ ଆସିଛେଁ। ଟିକେ ଟିକେ ପୂଜା ପୂଜି କରି ସାରଲା ପରେ ଦେଖୁଛ ତ ଦର୍ଶନ କଲି ଭଗବାନକେ। ଛୁଆମାନେ କେନ୍ତା ନାଚୁଛନ୍ ଦେଖ। ହ୍ୟାଲୋ ଦୋସ୍ତ, ଦେଖିପାରୁଥିବେ ଆମର, ଦେଖିପାରୁଥିବେ ନୂଆଖାଇରେ, ନୂଆଖାଇ ଭେଟଘାଟ ହେବାର୍ ଲାଗି ଯାଉଛୁଁ ଆମେ। ଚାଲ ଦେଖଉଛେଁ ତମକେ କେନ୍ତା ନୂଆଖାଇ ଭେଟଘାଟ କେନ୍ତା ହେମା ଯେ। ନୂଆଖାଇ ଖାବାର୍ ଲାଗି ଯାଉଛୁଁ, ଚାଲ ଦେଖଉଛେଁ ତମକେ, ଭିଡିଓକେ ଲାଗି ରହନ୍। ଯେନ୍ଟା କି ନୂଆଖାଇ ଯେନ୍ ପାଖେ ଖାଏମା, ସେ ପାଖେ ମୁଇଁ ପହଞ୍ଚି ଯାଇଛେଁ। ଦେଖୁଛ ତ, ଯାଉଛେଁ। ଏଟା ଲୋକମାନେ ବହୁତ ଆସ୍ଲେନେ, ଯେନ୍ଟା କି ଆମର୍ ପଡ଼ାର୍ ଲୋକମାନେ, ଟୁକେଲ୍ ମାନେ ଗୁଟେ ପାଖେ ଅଛତ୍, ଦେଖିପାରୁଥିବେ। ଏଟା ପିଲାମାନେ ଅଛତ୍, ଯେନ୍ଟା କି ବୁଢ଼ା ପିଲା ସବୁ ଅଛତ୍, ସେୟାନ୍ ମାନେ। ଏଟା ଇନ ଆମେ ପିଲାମାନେ ନୂଆ ଖାଏମା। ନୂଆ ଖାଇ ସାରଲା ପରେ ଯେନ୍ଟା କି ଦେଖୁଛ ତ, ନୂଆ ନୂଆ ଖାଇ ସାରଲା ପରେ ଲାଇନ୍ ଲାଗିଛତ୍, ଜୁହାର ଭେଟ୍ ହେମା। ଦେଖୁଛ ତ, ନୂଆ ନୂଆ ଖାଏମା, ଦେଖିପାରୁଥିବେ ପିଲାମାନେ ଅଛତ୍। ଦେଖୁଛ ତ, ନୂଆ ନୂଆ ଆମେ ଖାଏମା, ଯେନ୍ଟା କି ଚୁଡ଼ା, ନୂଆ ଚୁଡ଼ା ନୂଆ ଧାନ। ଦେଖିପାରୁଥିବେ, ନୂଆ ଚୁଡ଼ା ନୂଆ ଧାନ ଖାଇକରି ଆମେ ସବୁ ଲୋକ୍ ଜୁହାର ଭେଟ୍ ହେବାର୍ ଲାଗି ଆସିଛୁଁ। ଦେଖୁଛ ତ, ଖାଡ଼ା ହେଇଗଲେନ, ପିଲାମାନେ ଖାଡ଼ା ହେଇଛନ୍। ଜୁହାର ଭେଟ୍ ହେଇ ସାରଲା ପରେ ଏବେ ଟୁକେଲ୍ ମାନେ ଆଏବେ, ଜୁହାର ଭେଟ୍ ଘାଟ ହେମା। ଦେଖିପାରୁଥିବେ, ଆସୁଛନ୍ ଲାଇନ୍ କେ ଲାଇନ୍, ଯେନ୍ଟା କି ଧାଡ଼ି ଲାଗିଛୁଁ ଆମେ। ଟୁକେଲ୍ ମାନେ ଗୁଟେ ଗୁଟେ କରି ଆଏବେ, ଜୁହାର ଭେଟ୍ ହେମା ସବକର୍ ସାନେ। ଚାଲ ଦେଖଉଛେଁ ତମକେ। ଦେଖୁଛ ତ, ଲୋକମାନେ ଇଆଡ଼କେ ଅଛତ୍, ଜୁହାର ଭେଟ୍ ହଉଛତ୍, ଆମର୍ ଆଡ଼େ ଇଆଡ଼େ ଅଛତ୍। ଇଟା ଗୁଟେ ଆସ୍ଲେ ଜୁହାର, ଦେଖୁଛ ତ, ଜୁହାର କରୁଛୁଁ। ଇଆଡ଼କେ ବି ଜୁହାର ମାନେ ଚାଲିଛେ। ଚାଲ ଦେଖଉଛେଁ, ଭିଡିଓକେ ଲାଗି ଧାଡ଼ିକେ ଧାଡ଼ି ଲାଇନ୍ ଲାଗିଛତ୍, ଏଟା ଧାଡ଼ି ଲଗାଇଛେ। ଏବେ ଟୁକେଲ୍ ମାନେ ଆସ୍ବେ, ଜୁହାର ଭେଟ୍ ହେବା। ଦେଖିପାରୁଥିବେ, ନୂଆଖାଇ ନୂଆ ଚାନ୍ଦ, ସବକେ ମୋର ହ୍ୟାପି ନୂଆଖାଇ, ସବକୁ ଅଭିନନ୍ଦନ, ନୂଆ ବର୍ଷର ଅଭିନନ୍ଦନ। ଦେଖିପାରୁଥିବେ, ଆସୁଛତ୍ ଭେଟ୍ ଘାଟ ହେବାର୍ ଲାଗି। ଚାଲ ସିନେମେଟିକ୍ ସଟ୍ ଗୁଟେ ଚାଲ ଦେଖମା। ଛୋଟ୍ ଛୋଟ୍ ଭଉଣୀମାନେ ଆସୁଛତ୍ ଜୁହାର କରବାର୍ ଲାଗି। ଦେଖିଛ ତ, ଲୋକମାନେ ବହୁତ ଜୁହାର କରି ସାରଲେନ, ଆର୍ ଅଧା ଅଛତ୍ ଛୋଟ୍ ଛୋଟ୍ ଛୁଆମାନେ। ଚାଲ, ନୂଆ ବର୍ଷ ନୂଆ ଜୁହାର, ସବକେ ମୋର ହ୍ୟାପି 2025 ଶୁଭକାମନା। ଦେଖ ତ, ବଡ଼ ମା ଗୋଟେ ଜୁହାର କରୁଛୁ। ତ ସବୁ ଲୋକ୍ ଜୁହାର ଜୁରି କରି ସାରଲେ, ଚାଲ, ଦେଖୁଛ, ଜୁହାର ଭେଟ୍ ଚାଲିଛେ। ଦେଖିପାରୁଥିବେ ଗାଇସ୍, ଜୁହାର ଜୁରି କରି ସାରଲା ପରେ ଯେନ୍ଟା କି ଗ୍ରୁପ୍ ଫଟୋ କରି ନେମା ବୋଲି କହୁଛନ୍। ଦେଖୁଛ ତ, ହାଟା ବି କେନ୍ତା ଜାଗାରେ ଗ୍ରୁପ୍ ଫଟୋ ନେଉଛେ ଭାଇ। ସବୁ ଲୋକ୍ ମୋର୍ ଶୁଭକାମନା, ନୂଆଖାଇ ଜୁହାର। ଦେଖିପାରୁଥିବେ, ସମସ୍ତଙ୍କୁ ମୋର୍ ନୂଆଖାଇ ଜୁହାର। ଦେଖୁଛ ତ, ଆମର୍ ଫ୍ୟାମିଲି ଗ୍ରୁପ୍ ଇଟା, ଆମର୍ ଗୋଟେ ପରିବାର, ଯେନ୍ଟା କି ଦେଖୁଛ ତ, ଅଛନ୍, ଫ୍ୟାମିଲି ଗ୍ରୁପ୍ ଫଟୋ ନଉଛତ୍। ଦେଖୁଛ ତ, ଫଟୋ ଏଟା ବି କେନ୍ତା ଜାଗାରେ, ଦେଖୁଛ ତ ଭାଇ, ଫଟୋ ନେବାଟା। ଚାଲ, ଫଟୋ ଫୁଟୋ ନେଇ ସାରଲା ପରେ ଦେଖୁଛ ତ, ଲୋକମାନେ ରାସ୍ତାରେ ବହୁତ ଜାମ୍ ହେଇଯାଇଛେ। ଦେଖୁଛ, ଲୋକମାନେ ଫଟୋ ଫୁଟା କାଢ଼ି ହଉଛନ୍। ଫଟୋ ଫୁଟା କାଢ଼ି ସାରଲା ପରେ ଖାନା ଖୁନି ଖାଏମା। ଚାଲ, ଦେଖଉଛେ ତମକେ, ଭିଡ଼ିଓକେ ଲାଗି ରହନ୍। ଦେଖୁଛ ତ ଭାଇ, ଫଟୋ ସେଲ୍ଫି ମାନେ କାଢ଼ା କାଢ଼ୁଛ ଯେ ଭାଇ। ଆଜକାଲି ଜମାନାରେ ଫଟୋ ନିହାତି ଦରକାର ଭାଇ, ଫଟୋ କାଢ଼ି ନାଇଁ ହେଲେ ନାଇଁ ରହବାର୍। ଦେଖୁଛ ତ, ସବୁ ଲୋକ୍ ଫଟୋ କାଢ଼ି ହଉଛନ୍। ଚାଲ, ଦେଖୁଛ ତ, ବାଏ ବାଏ, ନମସ୍କାର କରୁଛେ ଦାଦା। ଭିଡ଼ିଓ ଭଲ୍ ଲାଗଲେ ଲାଇକ୍ ସେୟାର କରବେ। ଦେଖୁଛ ତ, ଲୋକମାନେ ଫଟୋ କାଢ଼ି ହଉଛନ୍, ଏଇଟା ଫ୍ୟାମିଲି ଫଟୋ। ଚାଲ, ଖାନା ଖାଉଛ, ଫାଇନାଲି ଖାନା ଖାଇବାର ଆରମ୍ଭ ହେଇଗଲାନ। ଦେଖୁଛ ତ, କେନ୍ତା ଖାଉଛ ଯେ ଆମର୍ ଭୁସ୍କି। ଖାନା ଖାବାଟା ଆରମ୍ଭ ହେଇଯାଇଛେ। ଦେଖୁଛ ତ, ଖାନା ଖାଉଛ। ଚାଲ, ଦେଖଉଛେ ତମକୁ। ଦେଖିପାରୁଥିବେ, ଆମର୍ ଫ୍ୟାମିଲି ଇଟା ଅଛୁ। ଦେଖୁଛ ତ, ଆମର୍ ଛୁଆକେ ନୂଆଖାଇ ଜୁହାର କହୁଛେ। ଚାଲ, ଭିଡ଼ିଓ ନାଚା ଅଛେ, ଚାଲ ଭିଡ଼ିଓକେ ଲାଷ୍ଟ ତକ୍ ଦେଖ, କେନ୍ତା ନାଚବେ, ଚାଲ ଦେଖଉଛେ ତମକେ, ଚାଲ ନାଚବାଟା। ଦେଖିପାରୁଥିବେ କେନ୍ତା ଡ୍ୟାନ୍ସ କରୁଛନ୍ ଛୁଆମାନେ, ଟୁକେଲ୍ ମାନେ ବି ଡ୍ୟାନ୍ସ କରୁଛନ୍। ଚାଲ ଦେଖ ଲାଷ୍ଟ ତକ୍, ଭଲ୍ ଲାଗ୍ବା।